welcome back to the channel. ଇଟା ମୋର୍ ଦେଖୁନ୍ ବୁଧବାର ମର୍ଣ୍ଣିଂ ରୁଟିନ୍ ଆଏ, ଆଉ ଇଟା ସବୁ ଯେତ୍କି ବାସନ୍ ପଡ଼ିଥିଲା ସକାଲେ ଇଟା ମାଜି ଦଉଛେଁ। ଇନୁ ମୁଇଁ ଭିଡ଼ିଓଟେ ଷ୍ଟାର୍ଟ କରୁଛେଁ, ଆଉ ମାଜି ସାରିଲା ପରେ ଯେ ମୁଇଁ ସବୁ ସଫା ସୁତର୍ କର୍ମି। ଆଉ ବହୁତଟେ ବାସନ୍ ପଡ଼ିଯାଏସି, ସଭେ ଖାଇ ଖୁଆକେ ଯାଇଥିସନ୍, ଆଉ ଇଟା ରାତିରଟା ବି ପଡ଼ିଥିସି। ମୁଇଁ ରାତି ନାଇଁ ମାଜେ, ସକାଲେ ଉଠିକରି ମାଜେଁ। ଶୀତ୍ ମାସେ ବାକି ମାସେ ମାଜି ଦେସି, ଲେକିନ୍ ଶୀତ୍ ଲାଗି ମୁଇଁ ରାତି ନାଇଁ ମାଜେ, ଏନ୍ତା ପକେଇ ଦେଇଥିସି, ସକାଲେ ଯାଇ ମାଜସି ମୁଇଁ। ଆଉ ଇଟା ଦେଖୁନ୍, କାଉଣ୍ଟର ଟପ୍ ବହୁତ ମଇଲା ହେଇଛେ। ଆଉ ସବୁ ବ୍ରେକଫାଷ୍ଟ କରି ବନେଇ ସାରିଲା ପରେ ଏନ୍ତା କାଉଣ୍ଟର ଟପ୍ ମଇଲା ହେଇଯାଏସି, ସବକର୍ ମଇଲା ହଉଥିବା। ତ ଇଟା ସବୁ ଅଲଗେଇ କରି ମୁଇଁ ଇଟା କାଉଣ୍ଟର ଟପ୍‌କେ ସଫା କରି ପୁଛିଦେମି, ଆଉ ପୁଛି ସାରିଲା ପରେ ଯାଇ ବାକି ସବୁ କାମ୍ କର୍ମି। ତ ଦେଖୁନ୍, ଯେତେବେଲେ ବି ଆମେ ବ୍ରେକଫାଷ୍ଟ ବନେଇ ସାରିଲା ପରେ କି ଲଞ୍ଚ ବନେଇ ସାରିଲା ପରେ କି ଡିନର ବନେଇ ସାରିଲା ପରେ ଯଦି ଆମେ କାଉଣ୍ଟର ଟପ୍ ସଫା ନାଇଁ କର୍ମା, ତ ଏନ୍ତା ହେସି କି ଫୁଡ୍ ପାର୍ଟିକଲ୍ସ ମାନେ ଉପରେ ପଡ଼ିଥିସି, ସେଥିର୍ଲାଗି ଚାଣ୍ଟି କି କକ୍ରୋଚ୍ ହେବାର୍ ବହୁତ ଚାନ୍ସେସ୍ ବଢ଼ି ଯାଏସି। ତ ଇଟା ଯେତେବେଲେ ବି ଆମେ ରାନ୍ଧି ସାରୁଛୁଁ, କାଉଣ୍ଟର ଟପ୍ ଯଦି ଦୁଇ ତିନ୍ ଥର୍ ଆମେ ସଫା କରିଦେମା, ଭଲ୍ ଭାବେ ସଫା କରିଦେମା, ତ ଯେନ୍ କକ୍ରୋଚ୍ କି ଚାଣ୍ଟି ହେବାର୍ ଯେନ୍ ଗୁଟେ ପ୍ରୋବ୍ଲେମ୍ ରହେସି, ସେଟା ହିଁ ଆମର୍ ପ୍ରୋବ୍ଲେମ୍ ସଲ୍ଭ ହେଇଯାଏସି। ଆଉ ସବୁବେଲେ ବି କିଚେନ୍ ସଫା ରହେସି। ଆଉ କିଏ ଗୁଟେ ଆସ୍ଲେ ବି ଆମର୍ କିଚେନ୍‌ଟା ସଫା ଥିସି ବେଲେ ଆମକୁ ଖରାପ୍ ନାଇଁ ଲାଗେ। ତ ସବୁବେଲେ ହେନ୍ତା ଯାଣା ବି ରାନ୍ଧି ସାର୍ମା, ହେନ୍ତା କିଚେନ୍ ଯଦି କାଉଣ୍ଟର ଟପ୍‌ଟା ସଫା କରିଦେମା ଆଟଲିଷ୍ଟ, ତ ବହୁତ ବଢ଼ିଆ ଏ। ଆଉ ଘରଟା ବି ସଫା ଲାଗ୍ସି। ତ ଦେଖୁନ୍, ଇଟା ମୁଇଁ ଗ୍ୟାସ୍ ତଲ୍ ତୁଲା ସବୁ ମୁଇଁ ସଫା କରସି। ଗ୍ୟାସ୍ ତଲ୍ ବି ସଫା କରବାର୍ କଥା। ଗ୍ୟାସ୍ ତଲ୍‌ରେ ବେଶୀ ଫୁଡ୍ ପାର୍ଟିକଲ୍ସ ମାନେ ରହିଯାଏସି, ଆମେ ଜାନି ନାଇଁ ପାରୁ। ସେଥିର୍ଲାଗି ଗ୍ୟାସ୍ ତଲେ ବି ଆଉ ଉପର୍ ବି ଦୁହିଟା ସଫା କରବାର୍ କଥା। ତ ଏନ୍ତା ଭାବେ ଆମେ ସଫା କରି ଦଉଛେଁ। ଦେଖୁନ୍, ସଫା କରି ସାରିଲା ପରେ ମୋର୍ କାଉଣ୍ଟର ଟପ୍‌ଟା ବହୁତ ସଫା ଲାଗଲା, ଆଉ ଏନ୍ତା ବହୁତ ବଢ଼ିଆ ଲାଗୁଛେ ଇହାଦେ। ତ ଏନ୍ତା ଭାବେ ସଫା କଲେ ଆପଣଙ୍କୁ କେତେବେଲେ ବି ଡିପ୍ କ୍ଲିନିଂର ଜରୁରତ୍ ନାଇଁ ପଡ଼େ। ଏନ୍ତା ଟିକେ ଟିକେ ସଫାଥି ହିଁ ସବୁବେଲେ ସଫା ରହେବା। ଆଉ ଯେତେବେଲେ ଯେନ୍ଟା ଦେଖଲେ ସେଟା ଯଦି ସେହି ବେଲେ ହିଁ ସଫା କରିଦେବେ, ତ ଆପଣଙ୍କୁ ଡିପ୍ କ୍ଲିନିଂ କରବାର୍ କିଛି ଦରକାର ନାଇଁନ କିଚେନ୍‌ରେ। ତ ଏନ୍ତା ଭାବେ ମୁଇଁ ଯେତେବେଲେ ଯେନ୍ଟା ଦେଖସି ସଫା କରିଦେସି। ଆଉ ସବୁବେଲେ ଲିକ୍ୱିଡ଼ ଟିକେ ଯଦି ଆଉ ଟିକେ ସଫା କରବାର୍ ଲାଗି ଚାହୁଁଛନ୍, ଟିକେ ଲିକ୍ୱିଡ଼ ଦେଇକରି କପଡ଼ାଥି ସେଟା ସଫା କରିଦେଲେ ସେ ଅଜୀବ ଯେନ୍ ସ୍ମେଲ୍‌ଟି ହେସି କିଚେନ୍‌ନୁ, ସେଟା ନାଇଁ ହୁଏ, ବହୁତ ବଢ଼ିଆ ଲାଗ୍ସି। ଆଉ ଟିକେ ଯଦି ସଫା କରବାର୍ ଲାଗି ଚାହୁଁଛନ୍, ଗୁଟେ ୱାଟର୍ ସଲ୍ୟୁସନ୍‌ଟି ଯଦି ଆପଣ ବନାବେ, ୱାଟର୍ ଟିକେ ନେବେ ଆଉ ସେଥି ଲେମ୍ବୁ କି ଭିନେଗାର ପାନି ଟିକେ ନେବେ, ଆଉ ଯଦି ବେକିଂ ସୋଡ଼ା ସେଥି ମିଶେଇ କରି ଗୁଟେ ବୋଟଲ୍‌ରେ ରଖିଦେବେ, ଆଉ ସେଟା ଯଦି ଆପଣ ସ୍ପ୍ରେ କରି କରି ସଫା କରବେ, ତ ଟିକେ ବି ସେ ଅଏଲ୍‌ର ଯେନ୍ ଚିପଚିପାହଟ୍ ଗୁଟେ ଥିସି, ସେଟା ଛାଡ଼ି ଯାଏସି ଆଉ ସବୁବେଲେ କିଚେନ୍‌ରେ ସଫା ରହେସି। ଆଉ ଏନ୍ତା ଦେଖୁନ୍, ମୁଇଁ ସବୁବେଲେ ତାୱାଟା ମାଜି ଦେସି। ପରଟା କି ରୁଟି କଲା ପରେ ସବୁଦିନ ତାୱାଟା ମାଜି ଦେସି। ସବୁଦିନ ତାୱାଟା ମାଜିଦେଲେ ତାୱାଟା ଅଏଲି ନାଇଁ ହୁଏ, ସଫା ହେଇକରି ଥିସି। ଆଉ ଏନ୍ତା ଟ୍ରାଏ କରବେ ଆପଣ ବି, ଯେତେବେଲେ ପରଠା କି ରୁଟି କରୁଛନ୍, ଏନ୍ତା ତାୱାକେ ଯଦି ସେହି ଗଡ଼େ ହିଁ ମାଜିଦେବେ ତ ଅଏଲି ନାଇଁ ହୁଏ। ତ ଏନ୍ତା କରି ଯେତେବେଲେ ଯେନ୍ଟା ଟିକେ ଟିକେ କରି ପଡୁଛେ, ସେଟା ମାଜି ମୁଜା ଦେସି। ତ ଏନ୍ତା ମୋର୍ କିଚେନ୍‌ଟା ସଫା ହେଇଗଲାନ ଅଲମୋଷ୍ଟ। ଆଉ ଇଟା ସାଇଡ଼୍‌ରେ ଇଏ ଚିକେନ୍ ଧରିକରି ଆସିଥିଲେ, ଚିକେନ୍ ଇଟା ରାନ୍ଧବାର୍ ଅଛେ ମତେ। ଆଉ ଇଟା କାଉଣ୍ଟର ଟପ୍ ମୋର୍ ସଫା ହେଇଗଲା ପୁରା। ବେସିନ୍ ବି ସବୁବେଲେ ଏନ୍ତା ଯଦି ଟିକେ ଟିକେ କରି ସବୁଦିନ ମାଜି ଦଉଥିବେ, ତ ଯେନ୍ ସବୁବେଲେ ପାଣି ପଡ଼ି ପଡ଼ି ଯେନ୍ ଟିକେ ଶିଉଳି ଟାଇପ୍‌ର ହେଇଯାଏସି, ସେଟା ବି ସଫା ଲାଗ୍ସି। ଆଉ ବେସିନ୍‌ଟା ସବୁବେଲେ ମୋର୍ ଏନ୍ତା ସଫା ହିଁ ରହେସି, ସବୁଦିନ ମୁଇଁ ମାଜି ଦେସି ବୋଲି। ଆଉ ଦେଖୁନ୍, ମୋର୍ କିଚେନ୍‌ଟା ଇହାଦେ ବହୁତ ସଫା ଲାଗଲା। ଆଉ ଇହାଦେ ଇଟା ଦେଖୁନ୍, ବହୁତଟେ କପଡ଼ା ମୁଇଁ କାଚିଥିଲି, ସୋଫା କଭର୍ ଆଉ ଇ ଛୁଆମାନଙ୍କର ବି ବହୁତଟେ କପଡ଼ା ଥିଲା। କାଚି କୁଚା ଦେଇକରି ମୁଇଁ ଇଟା ଚଉତି ଦେଇଛେଁ, ଚଉତି କରି ଇଟା କବର୍ଡ଼ରେ ରଖି ଦଉଛେଁ। କବର୍ଡ଼ରେ ଅର୍ଗାନାଇଜ୍ କରି କରି ମୁଇଁ ସବୁ ରଖିଦେସି। ଆଉ ଦିନେ ଆପଣଙ୍କର ସାଙ୍ଗେ ସେୟାର କରମି କେନ୍ତା କରି କପଡ଼ାକେ ବି ଅର୍ଗାନାଇଜ୍ କରି କରି ଆପଣ ରଖବେ, କମ୍ ଜାଗାତେ ବହୁତଟେ କପଡ଼ା ରଖିପାରବେ, ସେଟା ଆଉ ଦିନେ ମୁଇଁ ଆପଣଙ୍କର ସାଙ୍ଗେ ସେୟାର କରମି। ଆଉ ଇଟା ଦେଖୁନ୍, ସବୁ କପଡ଼ା ମୁଇଁ ରଖିଦେଲି। ଆଉ ଇଟା ମୁଇଁ ସୋଫା କଭର୍ ଆଉ କୁସନ୍ କଭର୍ ମୁଇଁ କାଚି କରି ରଖିଦେଇଥିଲି, ତ ଇଟା ବି ରଖିଦଉଛେଁ ଇ ଘରର୍ କବର୍ଡ଼ତେ। ଆଉ ଇଟା ମୁଇଁ ଆଜି ବେଡ଼ସିଟ୍ ଚେଞ୍ଜ କରମି ଇଟା। ତ 2-3 ଦିନ ଇଟା ବେଡ଼ସିଟ୍ ମୁଇଁ ଚେଞ୍ଜ କରିଦେସି, ଏନ୍ତା କନ୍ଥାଟେ ମୁଇଁ ଜରୁର ପକାସି। ତ ଇତେ ଖାଲି ଆଜି ବେଡ଼ସିଟ୍‌ଟେ ହିଁ ଚେଞ୍ଜ କରୁଛେଁ, ଆଉ କୁସନ୍ କଭର୍ ଚେଞ୍ଜ ନାଇଁ କରବାର୍, ସେଟା ଆଉ ଦିନେ କରମି, କାରଣ ବହୁତ ବେଶୀ ମଇଲା ନାଇଁ ହେଇ କୁସନ୍ କଭର୍ ମାନେ। ଏଇଟା ଇ ଖଟ୍‌ଟା ବେଶୀ ୟୁଜ୍ ନାଇଁ ହୁଏ, ଛୁଆମାନେ ଇନ ଯାହା ପଢ଼ାପଢ଼ି କରସନ୍, ଆଉ ବେଶୀ ଇ ଘରଟା ବି ମଇଲା ନାଇଁ ହୁଏ। ତ ଖାଲି ବେଡ଼ସିଟ୍ଟା ମୁଇଁ ଚେଞ୍ଜ କରିଦଉଛେଁ, ସେଟା କାରଣ କି 2-3 ଦିନ ହେଲା ପକେଇଥିଲି। ଆଉ ଇଟା ଦେଖୁନ୍, ଇଟା ବେଡ଼ସିଟ୍ ପକେଇ ସାଇଲିନ, ଆଉ କୁସନ୍ ଆଉ ମୁଛଲା ମାନେ ବି ଯେନ୍ତା ଥିବାର କଥା ଏନ୍ତା ରଖିଦେମି। ଆଉ ତ ଇହାଦେ ହେଇଗଲାନ, ମୋର୍ ଘର୍ ସଫା ହେଇଗଲାନ, ଯେନୁ ଜାଣା ରହବାର୍ କଥା। ଦେଖୁନ୍, ଭଲ୍ ଲାଗୁଛେ ଇହାଦେ। ଆଉ ଇ ଘରୁ ମୁଇଁ ଆଜି ବନ୍ଧାବାଟା ଷ୍ଟାର୍ଟ କରୁଛେଁ। ଆଉ ବନ୍ଧେଇ ବନ୍ଧା ସାରିକରି ତାର୍ ପରେ ମୁଇଁ ପୂଜା ପୂଜି କରମି। ପୂଜା କଲା ପରେ ଆଜି ମୁଇଁ ଚିକେନ୍ ତରକାରୀ ରାନ୍ଧମି। ଆଉ ମୁଇଁ ଚିକେନ୍ ତରକାରୀ କେନ୍ତା କରସି, ଆପଣଙ୍କର୍ ସାଙ୍ଗେ ମୁଇଁ ସେୟାର କରମି। ଆଉ ଦେଖୁନ୍, ଇଟା ସବୁ ତରା ଠୁଣ୍ଡା ମୁଇଁ ଯେନ୍ତା ଯେତ୍କିରି ପାରସି ସେତ୍କିରି ମୁଇଁ ବନ୍ଧେଇ ଦେସି। ଆଉ ସବୁଦିନ ବନ୍ଧାସି, ଭଲ୍ କରି ବନ୍ଧାସି। ତ ବନ୍ଧାବାର୍ ଲାଗି ମତେ 10-15 ମିନିଟ୍ ଲାଗିଯାଏସି ସବୁ ଘର୍ ବନ୍ଧାବାର୍ ଲାଗି। ଆଉ ଉପର୍ ଯଦି ବନ୍ଧାମି ବେଲେ ମତେ 20 ମିନିଟ୍ ଲାଗ୍ସି। ଆଉ ସଖାଲୁ ବାହାରଟା, ଆମର୍ ଘର୍ ବାହାରଟା ବନ୍ଧେଇ ସାରିଥିସିନ। ଆଉ ଦେଖୁନ୍, ଇଟା ବନ୍ଧେଇ ବୁନ୍ଧା ସାରିକରି ଆଜି ନାଇଁ ପୁଛେଁ, ଆଜି ବୁଧବାର୍ ଏ, ଚିକେନ୍ ଆନିଛନ୍ ବେଲେ ଇଟା ଗୁରୁବାର୍ ଦିନ ଭଲ୍ କରି ଘରଟା ପୁଛମି। ତ ଆଜି ଖାଲି ବନ୍ଧେଇ ଦେଇଥିମି। ତ ଇ ଘରଟା ମୋର୍ ହେଇଗଲା, ବନ୍ଧେଇ ସାରିଲିନ। ଆଉ ତ ଇହାଦେ ଲବିକେ ବି ବନ୍ଧେଇ ଦେମି। ଆଉ ଇଟା ଦେଖୁନ୍, ଯେତ୍କି ବି କାର୍ପେଟ୍ ଆଉ ରଗ୍ ମାନେ ଥିସି, ସବୁକେ ମୁଇଁ ଝାରି ଝୁରା କରି ଇଟା ବନ୍ଧେଇ ବନ୍ଧା ଦେମି। ଆଉ ଲବିଟା ସବୁବେଲେ ମଇଲା ହେସି, ଛୁଆମାନେ ଇନ ହିଁ ସବୁବେଲେ ଖେଲା କୁଦା କରସନ୍, ଖୁଆ ପିଆ କରସନ୍, ତ ବହୁତ ମଇଲା ହେଇଯାଏସି। ତ ଇଟାକେ ବେଶୀ କରି ସଫା କରବାର୍ ଲାଗି ପଡ଼୍ସି। ଆଉ ଇଟା ଦେଖୁନ୍, ଇଟା ସଫା ହେଇଗଲାନ। ଆଉ ସବୁ ଯେତ୍କି ବି ଫର୍ନିଚର୍ ଥିଲା, ସେଟା ସବୁ ମୁଇଁ ପୁଛି ସାରିଥିଲିନ ଆଗରୁ। ଆଉ ଇଟା ଏତ୍କି ମଇଲା ବାହାରଲାନ, ଇଟା ସବୁ ଛୁଆମାନେ ଇଟା ପକା ଉଡ଼ା କରିଛନ୍। ଆଉ ତାର୍ ପରେ ମୁଇଁ ଇଟା ବନ୍ଧେଇ ବନ୍ଧା ସାରିକରି ଇନ ସିଢ଼ି ଘର୍ ଅଛେ, ସେନ ହିଁ ଡଷ୍ଟବିନ୍ ମୁଇଁ ରଖ୍ସି। ତ ଇଟା ବନ୍ଧେଇ ବନ୍ଧା କରି ହେନୁ ପକେଇଦେମି। ଆଉ ତାର୍ ପରେ କାଣା କ୍ଲିନିଂ କରାମି ଯେ ଆପଣଙ୍କୁ ମୁଇଁ ସେୟାର କରୁଛେଁ। ତ ଇହାଦେ ଦେଖୁନ୍, ମୁଇଁ ବେସିନ୍କେ ବି ସଫା କରିଦେମି। ସବୁଦିନ ବେସିନ୍ ସଫା କରବାର୍ କଥା। ଇନୁ ପାନି ଛିଟା ମାନେ ଏନ୍ତା ପଡ଼ିଥିସି ବେଲେ ଭଲ୍ ନାଇଁ ଲାଗେ। ତ ଇଟା ସବୁବେଲେ ଯେତ୍କି ବେଲେ ଆମେ ଘର୍ ଗୁରା ସଫା କରୁଛୁ, ତାର୍ ପରେ ଇଟା ଯଦି ଟିକେ 2-3 ମିନିଟ୍ ଲାଗି ହେଲେ ଇଟା ଟିକେ ଘଷି ଦେମା ବେଲେ ଇଟା ସ୍କ୍ରବ୍ କରିଦେଲା ତ ମଇଲାକେ ମଇଲା ବି ଯିବା, ଆଉ ସବୁବେଲେ ଆମର୍ ବେସିନ୍ଟା ସଫା ରହେବା। ଯେନ୍ ଡଷ୍ଟ ପାର୍ଟିକଲ୍ସ ମାନେ ରହି ରହି ଯେନ୍ ତାର୍ କଲର୍ଟା ଏକଦମ୍ ମଲଚା ହେଇଯାଏସି, ସେଟା ନାଇଁ ରହେ, ଆଉ ସବୁବେଲେ ସଫା ହେଇ ରହେବା। ଆଉ ଦେଖୁନ୍, ଘର୍ ଗୁରା ସଫା କରି ସାରିଲା ପରେ ମୋର୍ ଘରର ଲୁକ୍ ଟିକେ ଏନ୍ତା ଦିଶୁଛେ, ଆଉ ଇହାଦେ ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଇଟା ଦେଖୁନ୍, ମୁଇଁ ମୋର୍ ଗାର୍ଡେନ୍ନୁ ଏତ୍କି ସାରା ଫୁଲ୍ ତୁଲି ଆନିଛେଁ ପୂଜା କରବାର୍ ଲାଗି। ତ ଇହାଦେ ଦେଖୁନ୍, ଇଟା ଗାଧି ଗୁଧା କରି ପୂଜା କରି ସାଇଲିନ। ଆଉ ପୂଜା ତ ଯେନ୍ତା ହେଲେ ବି କରବାର୍ କଥା, ଦିନକର୍ ନିଜର୍ ମନ୍ର ପିସ୍ ଲାଗି କରବାର୍ କଥା। ଆଉ ଇଟା ଦେଖୁନ୍, ଚିକେନ୍ ରାନ୍ଧବାଟା ମୁଇଁ ଷ୍ଟାର୍ଟ କରିଦେଲିନ। ତ ଇ କରେଇରେ ମୁଇଁ ଇଟା ଚିକେନ୍ ରାନ୍ଧମି, ତ ଗରମ୍ କରିଦେଲିନ। ଗରମ୍ ହେଇ ସାରିଲା ପରେ ଟିକେ ତେଲ୍ ଦେମି। ଆଉ ଚିକେନ୍କେ ଆଇଁଷ ଟିକେ ରାନ୍ଧଲେ ଟିକେ ଜହ ତେଲ୍ ଦେଲେ ଯେ ଭଲ୍ ଲାଗ୍ସି, ତ ତେଲ୍ ଟିକେ ଜହ ଦେଇଛେଁ। ଆଉ ଆପଣଙ୍କୁ ଯଦି ତେଲ୍ ଜହ ନାଇଁ ଖାଇବାର୍ ତ କମ୍ ତେଲ୍ରେ ବି ଆପଣ ରାନ୍ଧି ପାରବେ। ତ ତେଲ୍ ଗରମ୍ ହେଇ ସାରିଲା ପରେ ଇଟା ପିଆଜ୍, ଦୁଇଟା ପିଆଜ୍ ବଡ଼ ବଡ଼ଟା କାଟିକରି ଇଟା ଭାଜି ଦଉଛେଁ। ଆଉ ଟିକେ ଲାଲ୍ ହେବାର୍ ତକ୍ ଭାଜ୍ମି। ଭାଜି ସାରିଲା ପରେ ଚିକେନ୍କେ ଧୁଇ କରି ତାର୍ ପରେ ଚିକେନ୍କେ ଇତାର୍ ସାଙ୍ଗେ ହିଁ ଟିକେ ଭାଜି ଦେମି। ତ ଇଟା ଟିକେ ଲାଲ୍ ହେଲା ପରେ ଭାଜ୍ମି ଇଟା। ତ ଇହାଦେ ଦେଖୁନ୍, ପିଆଜଟା ପୁରା ଲାଲ୍ ହେଇଗଲାନ। ତାରୁ ଚିକେନ୍କେ ଭଲ୍ ଭାବେ ଧୁଇ କରି ଇ ପିଆଜ୍ ସାଙ୍ଗେ ହିଁ ଟିକେ ଭାଜି ଦେମା 2-3 ମିନିଟ୍ ତକ୍। ଆଉ ପୁରା ନାଇଁ ଭାଜବେ, ପୁରା ଶୁଖା କରି ନାଇଁ ଭାଜବେ, ଟିକେ ଖାଲି ତାର୍ ଆଇଁଷ ବାସ୍ନା ଯେନ୍ତା ଯିବା, ହେତ୍କି ବେଲେ ତକ୍ ଟିକେ ଭାଜି ଦେବେ। ତାର୍ ପରେ ବାଟିଥିଲା ମସଲାକେ, ମସଲାଥି ଯୁଡ଼େ ପିଆଜ୍ ଆଉ ସାତ୍ ଆଠ୍ କଣ୍ କୋଲ୍ ଲେସୁନ୍ ଆଉ ଟିକେ ବି ଅଦା ଦେଇକରି ମୁଇଁ ଇଟା ବାଟିଥିଲି। ତ ଇଟା ମସଲାକେ ଦେଇଦେମା। ଆଉ ଇତାର୍ ପରେ ଯେତ୍କି ବି ଆମେ ଗୁଣ୍ଡ ମସଲା ଆମେ ୟୁଜ୍ କରସୁଁ, ଧନିଆ ପାଉଡ଼ର, ଆଉ ଚିକେନ୍ ମସଲା, ହଲ୍ଦି ପାଉଡ଼ର, ନୁନ୍ ଆଉ ମିର୍ଚା ଗୁଣ୍ଡ, ଯେତ୍କି ଆପଣଙ୍କର୍ ଟେଷ୍ଟର ଏକର୍ଡ଼ିଂ ଆପଣ ମିର୍ଚା ଗୁଣ୍ଡ ଦେଇଦେବେ। ଆଉ ତାର୍ ପରେ ଟିକେ ଭଲ୍ କରି ଘାଣ୍ଟି କରି ତାକେ ଢାପି ଦେବେ। ଆଉ ମଝି ମଝି କଷୁଥିବେ, ଯେତେବେଲେ ତକ୍ କି ତେଲ୍ ନାଇଁ ଛାଡ଼ିଦେବା। ତ ଏନ୍ତା ଭାବେ ମୁଇଁ ରାନ୍ଧସି। ଆଉ ଆପଣ ବି ଏନ୍ତା କରି ଟ୍ରାଏ କରବେ ଦିନେ, ବହୁତ ବଢ଼ିଆ ଲାଗ୍ସି। ଆପଣ ଯେନ୍ ମ୍ୟାରିନେଟ୍ କରବାର୍ ଲାଗି ପଡ଼୍ସି ଚିକେନ୍କେ କି ମଟନ୍କେ, ଏଟା ମ୍ୟାରିନେଟ୍ ନାଇଁ କରି କରି ବି ଏନ୍ତା ଟାଇପ୍ର ଯଦି ଆପଣ ରାନ୍ଧବେ ବେଲେ ମ୍ୟାରିନେଟ୍ କଲା ବେଗି ଟେଷ୍ଟଟା ଆଏବା। ତ ଇଟା ଦେଖୁନ୍, ଇଟା ମୁଇଁ ଛାଡ଼ିଦେମି, ଯେତେବେଲେ ତକ୍ ଘାଣ୍ଟୁଥିମି ମଝି ମଝି, ଆଉ ଏନ୍ତା ଛାଡ଼ି ଦେଇଥିମି ସିମ୍ କରି କରି, ଟିକେ ହାଇ କରି କରି ପହେଲା ଟିକେ ଭାଜିଦେବେ। ଆଉ ଏନ୍ତା ଆଲୁକେ ବି ଇଟା କଷି ଦଉଛେ ମାଂସ ସାଙ୍ଗେ, ଯେତ୍କି ଆମେ ଟିକେ ଆଲୁ ଖାଏସୁଁ ଚିକେନ୍ ସାଙ୍ଗେ, ତ ଆଲୁକେ ବି କାଟି କରି ମୁଇଁ ତାର୍ ସାଙ୍ଗେ ଏନ୍ତା କଷିଦେମି। ଆଉ ଇଟା ସ୍ଲୋ କରି କରି ମୁଇଁ ଇଟା ମଝି ମଝି ଘାଣ୍ଟୁଥିମି, ଆଉ ଏନ୍ତା କଷତେଲ୍ ଯାଉଥିମି, ଯେତେବେଲେ ତକ୍ କି ତେଲ୍ ନାଇଁ ଛାଡ଼ିଦେବା। ତ 15-20 ମିନିଟ୍ ପରେ ଦେଖୁନ୍, ତେଲ୍ ପୁରା ଛାଡ଼ିଦେଲାନ, ଆଉ ବହୁତ ବଢ଼ିଆ ବି ଦିଶୁଛେ। ଦେଖୁନ୍, ଲାଲ୍ ହେଇଗଲାନ। ଆଉ ଇଟା ବହୁତ ବଢ଼ିଆ ଲାଗୁଛେ। ଏନ୍ତା ଭାବେ ବି ଆପଣ ଖାଇପାରବେ ମଟନ୍, ସରି, ଚିକେନ୍ କଷା ହିସାବରେ। ଆଉ ଯଦି ଆପଣଙ୍କୁ ଝୋଲ୍ ଦରକାର, ତ ଇହାଦେ ପାନି ଦେଇକରି, ଟିକେ ଗରମ ପାନି ଦେଇକରି, ତ ଇଟା ଦେଖୁନ୍, ଇଟା 10-15 ମିନିଟ୍ ତକ୍ ପାନି ଦେଇକରି ଫୁଟେଇ ଦେବେ। ତାର୍ ପରେ ଇଟା ଆପଣଙ୍କର ଚିକେନ୍ ରେଡ଼ି ହେଇଯିବା। ତ ମୁଇଁ ଏନ୍ତା କରି ରାନ୍ଧସି, ଆପଣ ବି ଟ୍ରାଏ କରବେ ଏନ୍ତା କରି, ବହୁତ ଭଲ୍ ଲାଗ୍ସି ଆଉ ଭୁଜି ଷ୍ଟାଇଲ୍ର ବି ଲାଗ୍ସି। ଆଉ ଇହାଦେ ବି ଦେଖଲେ ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଆଉ ଟେଷ୍ଟ ବି ବହୁତ ବଢ଼ିଆ ଥିଲା। ତ ଇହାଦେ ମୁଇଁ ଇଟା ପାଏନ୍ ଦେଇଦେମି, ଟିକେ ଗରମ କରି କରି ପାଏନ୍ଟା ଦେଇଦେମି। ଆମେ ଟିକେ ଝୁଲିଆଟା ଖାଇବାର୍ ଲାଗି ଭଲ୍ ପାଏସନ୍ ଘରେ ସଭେ, ତ ଝୋଲ୍ ଦେଇକରି ଇଟା ମୁଇଁ ରାନ୍ଧୁଛେଁ। ଆଉ ଆପଣ ଏନ୍ତା ଯଦି ଶୁଖା ଖାଇବାର୍ ଲାଗି ଚାହୁଁଛନ୍, ହେନ୍ତେ ବି ଆପଣ ଖାଇପାରବେ। ଆଉ ଇଟା ମୁଇଁ ଫୁଟେଇଦେମି 10-15 ମିନିଟ୍ ତକ୍, ଯେନ୍ତାକି ପାଏନ୍ ଟିକେ ବହଲିଆ ନାଇଁ ହେଇଯିବା, ଆଉ ଟିକେ ଶୁଖିଯିବା। ତ ଫୁଟି ସାରିଲା ପରେ ଆପଣଙ୍କୁ ମୁଇଁ ଦେଖଉଛେଁ। ତ ଦେଖୁନ୍, ଫୁଟି ସାରିଲା ପରେ ଚିକେନଟା କେନ୍ତା ବଢ଼ିଆ ଦିଶୁଛେ ଆଉ ବହୁତ ଟେଷ୍ଟି ବି ଥିଲା, ଢାବା ଷ୍ଟାଇଲ୍ର ବାଗି ଲାଗୁଛେ। ଆଉ ଏନ୍ତା ଆପଣ ରାନ୍ଧି ପାରବେ। ତ ଏଇଟା ମୋର୍ ଆଜିର ସେୟାରିଂ ଥିଲା। ଯଦି ଆପଣଙ୍କୁ ଭଲ୍ ଲାଗଲା ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ତ ଜରୁର କରିଦେବେ। ଆଉ ମିଲମା ନେକ୍ସଟ ଭିଡ଼ିଓ ତି।